ହାଇ ୟୁଟ୍ୟୁବ୍ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଦେଖୁନ୍, ମୋର୍ ବେଟା ସାଇ କେନ୍ତା ଉତ୍ପାତ ହଉଛେ। ମୋର୍ ଭାଞ୍ଜି ଘର ଆସିଛନ୍ ଯେ ତାକୁ ଖେଲି ନାଇଁ ଦେବାର୍, ଖାଲି ମୁଇଁ ପାଇ କରିବି ବୋଲିକିନା ଘିଚୁଛେ। ଭିଡିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଦାଦା ବୋଲି। ଏ, ନାଇଁ ପିଟନ୍। ଏ। ଆମର୍ ଭାଞ୍ଜି ବି କମ୍ ନୁହେଁ ସେ, ସାଇ ସାଙ୍ଗେ କେନ୍ତା ମାର୍ ଲାଗୁଛନ୍ ଦେଖୁନ୍, ସାଇର୍ ବାଲ୍ ଘିଚି ପକଉଛନ୍। ଆମର୍ ସାଇର୍ ଉତ୍ପାତ ଦେଖ, ଏଥି ବସଲେ ନା ପଡ଼ିଯାଏ। ଦେଖୁନ୍, ମୋର୍ ପୁଅ କେନ୍ତା ଭାତ୍ ଖାଉଛି ତାର୍ ତାର୍। ପଖାଲ୍ ଭାତ୍ ଆଉ ଆଲୁ ଭଜା ବେଲେ ବହୁତ୍ ଖାଏସି ଆମର୍ ବେଟା।